ସଖୀ, ଆର୍ ପଚାରନ୍ତି ରାଇଲୋ, ମକର କି କାରଣ ସଖୀ ସଜନୀ ଲୋ। ମକର ବିଜେ କଲୁ ମୋର ପୁରା। ମକର ଲୋ, ଗୁଟେ କଥା, ଯେନ୍ ଦଣ୍ଡ ଦୁନିଆକେ ବଞ୍ଚେଇ କରି ରଖିଥିବାର, ଯେନ୍ଟା କି ସମ୍ରାଟ ମାନେ ଆମର, ସେଇ ଆମର ଦଣ୍ଡ ସମ୍ରାଟ ଯେନ୍ଟା କି ଆମର ରସିକ ଗୁରୁ ଆଜ୍ଞା, ତାଙ୍କ ନାଁ ଧରି ଦେବାର ହଉଛେ, ଦର୍ଶକ ଜାନବେ ବୋଲି କରି। ସେଇ ଗୁରୁଙ୍କୁ ମୁଇଁ ତ ନାଇଁ ଦେଖିଥାଇ, ଏବେ ତ ବର୍ତ୍ତମାନ ତାଙ୍କୁ ମୁଇଁ ନଜରରେ ଦେଖିଲିନ, ମୋର୍ ଆଖିରେ ଦେଖି ସାରିଲିନ। କିମ୍ବା ଆଉ ବି ଯେନ୍ଟା ବି ଆମର ଗୁଟେ ଆଜ୍ଞା ଅଛନ୍, ଯେନ୍ଟା କି ଆମର ବିପିନ ଆଜ୍ଞା, ସେଇ ଆଜ୍ଞା, କିମ୍ବା ସାରଳା ଆଜ୍ଞା, ସେଇ ଆଜ୍ଞା ମାନେ ବି ଅଛନ୍, ଅନେକ ଗୁରୁମାନେ ବି ଅଛନ୍। ହେଲେ ମୁଇଁ ଆଶା କରମି ଯେ କ୍ୟାମେରା ସାମନାରେ ତାମାନେ ସେଇ ଗୁରୁଙ୍କୁ ମୁଇଁ ଟିକେ ଡାକମି ବୋଲିକରି ନତମସ୍ତକ କରି କରିକି ପ୍ରଣାମ କରୁଛେଁ। ତାଙ୍କର ପାଦ ତଳେ ମୋର କୋଟି ପ୍ରଣାମ। ଅନୁରୋଧ କରି କରି ସେଇ ଗୁରୁଙ୍କୁ ମୁଇଁ ଟିକେ ଡାକୁଛେଁ। ଆଗରୁ ତ ମୁଇଁ ନାଇଁ ଦେଖିଥାଇ, ଏବେ ଭେଟ ପଡୁଛେ। ଗୁରୁ ଟିକେ ଆସନ୍, କିଛି ପଦେ କହିବେ ବୋଲି ମୋର ଆଶା କିମ୍ବା ବିଶ୍ୱାସ। ଯେହେତୁ ତାଙ୍କର ଶିକ୍ଷାରୁ ଆମେ ଆଜି ଇ ମଞ୍ଚରେ ଅଛୁଁ କିମ୍ବା ଆମକୁ ଦର୍ଶକ ଚିହ୍ନି ସାରିଛନ୍, ତ ସେଇ ଆଜ୍ଞା ମାନଙ୍କୁ ମୁଇଁ ଏବେ ଦେଖୁଛେଁ, ତ କିଛିଟା ଦୁଇ ପଦ ସେ ଆଜ୍ଞା କହିବେ, ଶିକ୍ଷା ଦେବେ, ଆମକୁ ଆଶୀର୍ବାଦ ଦେବେ। ହ୍ୟାଲୋ, ହ୍ୟାଲୋ। ହ୍ୟାଲୋ। ତ ତାର ଆଗରୁ ମୁଇଁ ସେ ଗୁରୁଙ୍କ, ସେ ଆଜ୍ଞା ମାନଙ୍କର ମୁଇଁ ଚରଣାରବିନ୍ଦରେ ନତମସ୍ତକ କରି କରି ସେ ଗୁରୁଙ୍କୁ ମୁଇଁ ମାଇକ୍ରୋଫୋନ ଦେଉଛି। ବହୁତ ବହୁତ ଧନ୍ୟବାଦ। ଭଗବାନ ତୁମକୁ 85 ବର୍ଷ ଆୟୁଷ ଦଉନ୍। ତୁମେ ବିଦ୍ୟାର୍ଥୀ ହ। ମୁଇଁ ଯେନ୍ ଜାଗାକେ ପହଞ୍ଚିଛେଁ, ଆଶୀର୍ବାଦ ଦଉଛେଁ, ସେ ଜାଗାକେ ତୁମେ ବି ପହଞ୍ଚ। ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଆପଣମାନଙ୍କର ଆଦରର ଦଣ୍ଡ ସମ୍ରାଟ ରସିକ ସାହୁ। ଆଜି ପବିତ୍ର ଅଭୟା ଯାତ୍ରା ବଲାଙ୍ଗୀର ଜିଲ୍ଲା କୁଟାସିଙ୍ଗାରେ ଚାଲିଥିଲା। ଆର୍ ଏନ୍ତା ସବୁ ବରଷ ଇ ଯାତ୍ରା ଚାଲସି। ତ ଆଇଲା ବେଲେ ଯେତେବେଲେକେ ଅଭୟା ମନ୍ଦିରକେ ଦର୍ଶନ କରିଗଲି ମୁଇଁ, ବାଟେ ମୋର୍ ମୁଡୁ ଢୁକଲା, ଆର୍ ଇ ଗୀତଟା ମୁଇଁ ବାଟେ ଲେଖିଛେଁ। ମାତା ଅଭୟା ଗୋ, ଦୟା ରଖିଥିବୁ ମତେ। ସରବ ସହିନୀ ମା ଗରବ ଗଞ୍ଜିନୀ, ଗରବ ଗଞ୍ଜିନୀ। ମାଗୋ ଜୁହାର କରୁଅଛେଁ ତୋତେ, ମାଗୋ ଜୁହାର କରୁଅଛେଁ ତୋତେ। ମାତ ଅଭୟା ଗୋ, ଦୟା ରଖିଥିବୁ ମତେ। ଆଗୋ ଦୁଃଖୀ ରଙ୍କିର ଗଲାର ମାଲି, ବେକେ ତୋର ମୁନାର ମାଲି ଗୋ, ବେକେ ତୋର ମୁନାର ମାଲି। କୁଟାସିଙ୍ଗା ଗ୍ରାମେ ଅଛେ ତୋର ମନ୍ଦିର ଗୋ, ଅଛେ ତୋର ମନ୍ଦିର। ମାଗୋ। ନାଇଁ ଜାନୁଛ? ନାଇଁ ଜାନବାର୍ ଲୋ। ତମ ନନୀ ପରା କେନ୍ତା କେନ୍ତା ହେଇଛନ୍? କେନ୍ତା କେନ୍ତା ବୋଇଲେ? ବାପରେ ନସିଛେ। ନସିଥିଲା ଯେ ଭଲ୍ ହେଲେନ ଲୋ। ହେଟା ତ ସୁର ପାନୁ ଯେନ୍ତା। ତେତେ ଲାମୁଲ ଆଚାର ଚଟନି ଟିକେ ଧରିକିରି ଆଇଛେ ଆମର ମରନ ହରିଆର ସାଙ୍ଗେ। କାଁ କରବା ଲାଗି ଲୋ? ଚଟାବାର ଲାଗି। କାଁ ହେବା ଯେ? ମୁଡ୍ ପରଛା ଲାଗବା। ଆର୍ କେନ୍ତା ଲାଗବା? ପାଇନ୍ ଗଲା। ହଏ। କାଲା ମୁହାଁ ଆସୁର। କାଟି ଦେସେ ମୁଇଁ। ଏ ଭଲ୍ ଲାଗ୍ସି ପରେ ମକର। ଦହି ମହି ଚୁରେଇ କରି ଖାଇବାର୍ ଲାଗି ପିଲା ହାଟା କାଟଲେ ଲାଇନ। ହେନ୍ତା କା? ଯେ ଯାହା ହେଲାନ ହେଲାନ, ମତେ ଆର୍ ଗୋପାଗୁଲା ନାଇଁ କର ଭାଇ, ସତେ ଡର ଲାଗୁଛି ଲୋ। ଆର୍ କହ ନାଇଁ ଯେ। ଏ, ନାଇଁ ଖିଜବା ବେଲେ କହେମି ଲେ। ନାଇଁ ଖିଜେ। ସତେ ତ। ହେଲେ ଗୁଟେ କଥା କାଣା ଜାନିଛ? କାଣା ଲେ? କହେମି ତ, ଆର୍ ଚାରି ଦିଗୁ ମେଘ ଧରିଛେ, କାଇଁ ଗେଲ ଦୂତୀ ମା? ସତେ କେଁ? ଆର୍ ଖିଡ଼ି ଖିଡ଼ି ଚଡ଼ଚଡ଼, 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 ଆର୍ ବିଜଲି ଚିକି ଚିକି।